Hello students, welcome to ISR Academy. ତ ପିଲେ, ତୁମେ ମତେ ଚିହ୍ନିଥିବ, ଓକେ? ତମେ ମୋର୍ ଯଦି ପହେଲା ଲେକ୍ଚର ଯଦି ଦେଖିଥିବ, ସେଥି ମତେ ତୁମେ ଭଲସେ ଜାନିଥିବ ଯେ ମୁଇଁ ତୁମର୍ ହଉଛେଁ ସାଇନ୍ସ ସାର୍, ଓକେ? ତ ମୁଇଁ କାଁ କରମି, ତମକୁ 10th କ୍ଲାସ୍‌ର ଯେତେ ବି ସାଇନ୍ସ ସିଲାବସ୍ ଅଛେ, ସେଟା ମୁଇଁ ତମକୁ ପଢ଼ାମି ପିଲେ, ଓକେ? ଯେନ୍ ଆମର୍ ଯେନ୍ ପହେଲା ଯେନ୍ ଲେକ୍ଚର ଯାଇଥିଲା, ସେଟା ଜୀବ ବିଜ୍ଞାନର ଇଣ୍ଟ୍ରୋ ଲେକ୍ଚର ଯାଇଥିଲା ପିଲେ। ଆରୁ ଆଜି ଯେନ୍ ଲେକ୍ଚରଟା ଯିବା, ଇଟା ହେବା ଆମର୍ ଫିଜିକାଲ ସାଇନ୍ସର ପହେଲା ଲେକ୍ଚର, ହେ କି ନି ପିଲେ? ଯେନ୍ ଫିଜିକାଲ ସାଇନ୍ସର ପହେଲା ଲେକ୍ଚର ଥିବା ପିଲେ, ଇଥିରେ ଆମେ ପହେଲା ଚାପ୍ଟର ଆଜକା ଷ୍ଟାର୍ଟିଂ କରୁଥିମା। ଆର୍ ସେ ପହେଲା ଚାପ୍ଟରର ନାଁ ତମେ ସବେ ଜାନିଥିବ, ସେଟା ହଉଛେ ଆମର୍ ରାସାୟନିକ ପ୍ରତିକ୍ରିୟା ଓ ରାସାୟନିକ ସମୀକରଣ। ପହେଲା ଚାପ୍ଟରର ନାଁ ହଉଛେ ରାସାୟନିକ ପ୍ରତିକ୍ରିୟା ଓ ରାସାୟନିକ ସମୀକରଣ। ଇଟା ଯେନ୍ ଆମର୍ ଯେନ୍ ପିଲେ ପହେଲା ଚାପ୍ଟର ଅଛେ, ଦେଖ ପିଲେ, ସବୁ ଜିନିଷ୍‌ର ନିକେଁ, ତାର୍ ବାବଦରେ ଯେନ୍ଟା ନିକେଁ, ତାର୍ ନାଁ ଉପରେ ପୁରା ଥିସି। ବଏଲେ ମୁଇଁ କାଣା କହେବାକେ ଚାହୁଁଛେଁ ଯେ ଗୁଟେ ଜିନିଷ୍‌ର ନାଁ ସେ ବସ୍ତୁ ବାବଦରେ ସବୁ ଜିନିଷ୍ ରିପ୍ରେଜେଣ୍ଟ କରୁଥିସି। ବୁଝିପାରୁଛ? ଯେନ୍ତା କି ତମକୁ ମୁଇଁ ବରଫ ବଏଲେ ତମର୍ ମାଇଣ୍ଡରେ କେନ୍ତା ଆଏସି? ଗୁଟେ ଥଣ୍ଡା ଥଣ୍ଡା ଜିନିଷ୍‌ଟେ, ହେ କି ନି? ହେନ୍ତା ଇନ ବି ଯେନ୍ତା ଆମର୍ ଯେନ୍ ନାଁ ଅଛେ, କାଣା? ରାସାୟନିକ ପ୍ରତିକ୍ରିୟା ଓ ରାସାୟନିକ ସମୀକରଣ ବଏଲେ ଇଟାକେ ଯେତେବେଲେ ଆମେ ପଢୁଛୁଁ, ଆମକୁ କାଣା ଫିଲ୍ ହଉଛେ ଯେ ଆମେ ଇ ପୁରା ଚାପ୍ଟରରେ ଆମେ କାହାର ବାବଦରେ ପଢମା? କାଣା ଗୁଟେ ଅଛେ ରାସାୟନିକ ପ୍ରତିକ୍ରିୟା, ଆର୍ କାଣା ଗୁଟେ ଜିନିଷଟେ ଅଛେ ରାସାୟନିକ ସମୀକରଣ, ତାର୍ ବାବଦରେ ଆମେ ପୁରା ଚାପ୍ଟରରେ ପଢୁଥିମା ବୋଲି ତମକୁ ଇନ ଓଭରଅଲ୍ ଆଇଡିଆ ପଲେଇ ଆଉଥିବା। ଓକେ, ତ ପହେଲା ଆମେ କାଁ କରୁ, ଇ ନାଁକେ ଏକା ଭଲସେ ବୁଝିଯାଉଁ। ଠିକ୍ ଅଛେ ପିଲେ? ଦେଖ, ଇନ ଯେନ୍ ପହେଲା ଟର୍ମ ହେଲା ରାସାୟନିକ ପ୍ରତିକ୍ରିୟା, ହେଲା। ରାସାୟନିକ ପ୍ରତିକ୍ରିୟା ଯେନ୍ ଅଛେ ପିଲେ, ରାସାୟନିକ ପ୍ରତିକ୍ରିୟା, ରାସାୟନିକ ପ୍ରତିକ୍ରିୟା ଯେନ୍ ଅଛେ ପିଲେ, ଇ ଦୁଇଟା ଜିନିଷ୍‌କେ ନେଇକରି ବନିଛେ ପିଲେ। ଗୁଟେ ହଉଛେ ରାସାୟନିକ, ଆଉ ଗୁଟେ ହଉଛେ ପ୍ରତିକ୍ରିୟା। ନାଇଁ, ଦୁଇଟା ଜିନିଷ୍‌କେ ନେଇକରି ବନିଛେ। କାଣା? ଗୁଟେ ହଉଛେ ରାସାୟନିକ, ଆଉ ଗୁଟେ ହଉଛେ ପ୍ରତିକ୍ରିୟା। ରାସାୟନିକ ଆର୍ ପ୍ରତିକ୍ରିୟା ଯେନ୍ ଦୁଇଟା ଜିନିଷ୍ ଅଛେ ପିଲେ, ଇନ ଆମେ ପ୍ରତିକ୍ରିୟା ପହେଲା କାଣା ଯେ ବୁଝିଯୁଁ, ନାଇଁ କି ନି କହ? ପହେଲା ପ୍ରତିକ୍ରିୟା କାଣା ବୁଝିଯୁଁ? ମାର୍କରଟା ସରିଗଲା ମୋର୍, ଟିକେ ଅଟକ। ପ୍ରତିକ୍ରିୟା କାଣା ଟିକେ ବୁଝିଯୁଁ ଆମେ, ନାଇଁ? ପ୍ରତିକ୍ରିୟା ଦେଖ, ପ୍ରତିକ୍ରିୟା ବଏଲେ ହଉଛେ ଆମର୍ ସାଇନ୍ସର ହିସାବେ ଯଦି ଦେଖମା, ଆମର୍ ନିତିଦିନିଆ ଯେନ୍ ଜୀବନରେ ଆମେ ଯାଣା ବି କରୁଛୁଁ, ସେଟାକେ ଗୁଟେ ଆମେ ପ୍ରତିକ୍ରିୟା ବୋଲିକରି କହିପାରମି। ବଏଲେ ଫର୍ ଏକ୍ଜାମ୍ପଲ୍, ତମେ ଜଣେକେ ଚରକନେ ପିଟଲ, ହେ କି ନି? ସେ ତୁମର୍ ଉପରେ ରାଗ୍ ହେବା, ସେ ରାଗ୍ ଯେନ୍ ହେବା, ସେ କାଣା କଲା? ତୁମର୍ ଉପରେ ଗୁଟେ ପ୍ରତିକ୍ରିୟା ଦେଖାଲା। ବୁଝିପାରୁଛ? ହେନ୍ତା ପ୍ରତିକ୍ରିୟା ବଏଲେ କାଣା ତମେ ବୁଝିପାରୁଥିବ। ପ୍ରତିକ୍ରିୟା ବଏଲେ କାଣା? ନିତିଦିନିଆ ଜୀବନରେ ଯେତେ ବି ଜିନିଷ୍ ହଉଛି, ସବୁକେ ଆମେ କାଁ ବଲମା? ପ୍ରତିକ୍ରିୟା ବୋଲିକରି କହେମା। ବୁଝିପାରୁଛ? ସେଟା କାଣା ବଲମା? ପ୍ରତିକ୍ରିୟା ବୋଲିକରି କହେମା। ଆର୍ ଯଦି ସାଇନ୍ସର ହିସାବେ ଦେଖମା, ଆମେ ଯେନ୍ ପଢୁଛୁଁ, ସେଟା ହିସାବେ ଯଦି ଦେଖମା, ବଏଲେ କାଣା? ମୁଇଁ ଗୁଟେ ବସ୍ତୁଟେ ନେଲି ପିଲେ, ଗୁଟେ ବସ୍ତୁ, ଫର୍ ଏକ୍ଜାମ୍ପଲ୍, ଗୁଟେ ବସ୍ତୁ ନେଇଗଲି A, ହେଲା, ଗୁଟେ ବସ୍ତୁ ନେଇଗଲି A। ଇ ବସ୍ତୁରେ ମୁଇଁ କାଣା କାଣା ଗୁଟା କରିଦେଲି, ଫର୍ ଏକ୍ଜାମ୍ପଲ୍, ଇଟା ଗରମ କରିଦେଲି, କି କାଣା ଗୁଟେ, ଇଟାକେ ପିଟି ମାରିଦେଲି, କି କାଣା ଗୁଟେ ଏନ୍ତା ଜିନିଷ୍ଟେ କରିଦେଲି, ଯାହାର ଦ୍ୱାରା କାଣା ହେଲା, ଇ ବସ୍ତୁ A ଟା କାଣା ହେଇଗଲା? ଚେଞ୍ଜ ହେଇଗଲା। ନାଇଁ କି ନି କହ? ଚେଞ୍ଜ ହେଇଗଲା। ଆର୍ କାଣା ବନିଗଲା? B ବନିଗଲା। ବୁଝିପାରୁଥିବ ମୁଇଁ କାଣା କହୁଛେଁ? ଗୁଟେ ବସ୍ତୁଟେ ଥିଲା, ସେ ବସ୍ତୁକେ ମୁଇଁ କାଣା ଟିକେ କରିଦେଲି, ବଏଲେ ସେ ବସ୍ତୁ କାଣା ହେଇଗଲା? B ହେଇଗଲା। ବଏଲେ ଯେନ୍ ମୁଇଁ ସେ ମଝିରେ ଯେନ୍ କାଣା ଗୁଟେ ଯେନ୍ କଲି, ଯାହାର ଦ୍ୱାରା କି ଇ କାଁ କଲା, ନିଜକେ ଚେଞ୍ଜ କରିଦେଲା, ସେ ଜିନିଷ୍‌କେ ଆମେ କାଁ ବଲମା? ପ୍ରତିକ୍ରିୟା ବୋଲିକରି କହେମା। ବୁଝିପାରୁଛ? ତମକୁ ଟିକେ କମ୍ପ୍ଲେକ୍ସ ଫିଲ୍ ହଉଥିବା, କିନ୍ତୁ ପିଲେ ଦେଖ ପିଲେ, ସାଇନ୍ସ କାଣା ଏ, ପୁରା ଭିତରେ ଢୁକିକରି ଯେତେବେଲେ ତକ୍ ନି ପଢବ ନି କେଁ, ତମକୁ ଫିଲ୍ ନି ଆସେ। ବୁଝିପାରୁଛ ମୁଇଁ କାଣା କହୁଛେଁ? ଦେଖ, ଆର୍ ଥରେ କହୁଛେଁ, ରିପିଟ୍ କରୁଛେଁ, ପୁରା ମନେ ରଖିଦିଅ। ଡବଲ ଲେକ୍ଚର ଦେଖବାର୍ ପଡଲେ ଦେଖବ, କିନ୍ତୁ ମୁଇଁ ଚେଷ୍ଟା କରମି ଯେ ଥରେକେ ଯେନ୍ତା ତୁମର ମନେ ରହିଯିବା। ଓକେ, ପ୍ରତିକ୍ରିୟା ବଏଲେ କାଣା? ଗୁଟେ ବସ୍ତୁଟେ ଅଛେ A, ସେଟା ଯାଣା ବି ହେଇପାରେ। ଇଟା ଉପରେ ମୁଇଁ କାଣା ଗୁଡ଼ା କରିଦେଲି, ଧରିନ ପିଟି ଦେଲି, ମାରିଦେଲି, ଗରମ କଲି, କାଣା ଗୁଟେ କରିଦେଲି, ଯାହାର ଦ୍ୱାରା କାଣା ହେଇଗଲା, ଇ ଚେଞ୍ଜ କରିଦେଲା ନିଜକେ, ଆର୍ B ବନିଗଲା। ସେ ଯେନ୍ ମୁଇଁ କାଣା କଲି, ଯାହାର ଦ୍ୱାରା କି A ଟା B ରେ ହେଇଗଲା ପରିବର୍ତ୍ତନ, ସେ ପରିବର୍ତ୍ତନ ଯେନ୍ ହେଲା, ଇଟା କାଣା ହେଲା? A ରୁ B କାଣା ହେଲା? ଇ ପରିବର୍ତ୍ତନ ହେଲା ପିଲେ। ବୁଝିପାରୁଥିବ ମୁଇଁ କାଣା କହୁଛେଁ? କାଣା ହେଲା? A ରୁ B ପରିବର୍ତ୍ତନ ହେଲା। ଆର୍ ପରିବର୍ତ୍ତନ କେତେବେଲେ ହେବା? ଯେତେବେଲେ ପ୍ରତିକ୍ରିୟା ହେବା। ବୁଝିପାରୁଛ ମୁଇଁ କାଣା କହୁଛେଁ? ପରିବର୍ତ୍ତନ ହେବା କେତେବେଲେ? ଯେତେବେଲେ ଆମେ ପ୍ରତିକ୍ରିୟା କର୍ମା। ବୁଝିପାରୁଥିବ ମୁଇଁ କାଣା କହେବାକେ ଚାହୁଁଛେଁ? ହେଇଗଲା। କାଣା ପ୍ରତିକ୍ରିୟା କାଣା ବୁଝଲ? ଯଦି ସର୍ଟରେ ଦେଖମା ବଏଲେ ପ୍ରତିକ୍ରିୟା କାଣା? ଗୁଟେ ଏନ୍ତା ଗୁଟେ କାମ ଯାହାର ଦ୍ୱାରା କି ଗୁଟେ ବସ୍ତୁ ନିଜକେ ଚେଞ୍ଜ କରିଦେସି, ସେଟାକେ ଆମେ ପ୍ରତିକ୍ରିୟା ବୋଲିକରି କହେମା। ବୁଝିଗଲ? ଠିକ୍ ଅଛେ, ଦେଖ ପିଲେ। ତାପରେ ଦେଖ, ଇ ପ୍ରତିକ୍ରିୟାରେ କାଣା ହଉଛେ କହ ତ ପିଲେ? ପରିବର୍ତ୍ତନ ହଉଛେ। ନାଇଁ, ପ୍ରତିକ୍ରିୟାରେ କାଣା ହଉଛେ? ପରିବର୍ତ୍ତନ ହଉଛେ। ବଏଲେ ଇ ଯେନ୍ ପରିବର୍ତ୍ତନ ହଉଛେ, ଇ ପରିବର୍ତ୍ତନ ଅନୁସାରେ, ଇଟାକେ ନୋଟ୍ ଡାଉନ୍ କରି ବି ପାର, ନି କଲେ ବି ହେବା। ଓକେ, ତାର୍ ପରର ପଏଣ୍ଟରୁ ସବୁକେ ନୋଟ୍ ଡାଉନ୍ କରିଦେଲେ। ଓକେ, ଇ ଯେନ୍ ପରିବର୍ତ୍ତନ ହଉଛେ ପିଲେ, ଓକେ, ଇ ପରିବର୍ତ୍ତନ ଅନୁସାରେ ଆମେ କାଁ କର୍ମା, ଇ ଯେନ୍ ପ୍ରତିକ୍ରିୟା ଅଛେ, ଇଟା ମୁଇଁ ମେଟେଇ ଦଉଛେଁ ପିଲେ, ପରିବର୍ତ୍ତନ ଅନୁସାରେ ପ୍ରତିକ୍ରିୟାକୁ କ୍ରିୟାକେ। କାହାକେ? ପ୍ରତିକ୍ରିୟାକେ। କାହାର ଅନୁସାରେ? ପରିବର୍ତ୍ତନ ଅନୁସାରେ। ବୁଝିପାରୁଥିବ ମୁଇଁ କାଣା କହୁଛେଁ? ପ୍ରତିକ୍ରିୟାକେ, ସରି, ଇଟା ହର୍ଷେଇ ହେବା। ପ୍ରତିକ୍ରିୟାକେ ପରିବର୍ତ୍ତନ ଅନୁସାରେ, ଆମର ପରିବର୍ତ୍ତନ ଅନୁସାରେ କାଁ କର୍ମା ଆମେ? ଦୁଇ ଭାଗରେ ଭାଗ କରିପାରମା। କେତେ ଭାଗ କରିପାରମା? ଦୁଇ ଭାଗରେ ଭାଗ କରିପାରମା। କାହାକେ? ପ୍ରତିକ୍ରିୟାକେ ପରିବର୍ତ୍ତନ ଅନୁସାରେ ଦୁଇ ଭାଗରେ ଭାଗ କରିପାରମା। ଗୁଟେ ପରିବର୍ତ୍ତନ ଯେନ୍ଥିରେ କି ଫିରି ନାଇଁ ପାରେ, ନାଇଁ କି ନି ପିଲେ? ଆର୍ ଗୁଟେ ପରିବର୍ତ୍ତନ ଯେନ୍ଥିରେ କି ଫିରି ପାରବା। ସାର୍, କେନ୍‌କେ ଫିରବା? କ୍ୱେଶ୍ଚନ ପଚରି ପାର, କେନ୍‌କେ ଫିରବା? ତ ଦେଖ, ମୁଇଁ କାଣା କହୁଛେଁ ଦେଖ, ଗୁଟେ ପ୍ରତିକ୍ରିୟା ମୁଇଁ କରାଲି, କାଣା? ଏନ ଥିଲା ବରଫ, ଇଟା ଥିଲା ବରଫ, ନାଇଁ? ବରଫ ଥିଲା, ଇ ବରଫକେ ମୁଇଁ କାଣା କରିଦେଲି? ଏନ୍ତା ଡେଲ୍ଟା। ଡେଲ୍ଟାର ମତଲବ କାଣା ପିଲେ? ଗରମ କରବାଟା। ସବୁବେଳେ ସୋ ରଖିଥ। ଯେନ ମୁଇଁ ଡେଲ୍ଟା ଲେଖମି, ସେନ ମୁଇଁ କାଣା, ତମେ କାଣା ବୁଝିବ ଯେ ମୁଇଁ ବସ୍ତୁକେ ଗରମ କରୁଛେଁ, ଓକେ। ଗୁଟେ ଆଇସ୍ କ୍ୟୁବଟେ ଅଛେ, ଇଟା କାଣା? ବରଫ, ବରଫ, ଓକେ। ବରଫକେ ମୁଇଁ କାଣା କଲି? ଗରମ କଲି। ଯେତେବେଲେ ମୁଇଁ ବରଫକେ ଗରମ କଲି, ସେ କାଣା ହେଇଯିବା? ଡ୍ରପଲେଟ୍ ଅଫ୍ ୱାଟର, ହେ କି ନି? ଇଂଲିଶ ଟିକେ ଶିଖ, ହେ କି ନି? କାଣା ବାହାରଲା ଇଟା? ଜଲ ବାହାରିଗଲା। ବୁଝିପାରିଲ? ବରଫକେ ଯେତେବେଲେ ମୁଇଁ ଗରମ କଲି, ସେନୁ କାଣା ବାହାରଲା? ଜଲ ବାହାରିଗଲା। ଫେର୍ କେଁ, ଇ ଜଲକେ ଫେର୍ ନେଇଯିମି, ଆଉ ଯଦି ଫ୍ରିଜ୍ ଭିତରେ ଭରିଦେମି ବେଲେ କାଣା ହେଇବା? ଜଲରୁ ଫେର୍ ବରଫ ବନିଯିବା। ବୁଝିପାରୁଥିବ ମୁଇଁ କାଣା କହୁଛେଁ? ବେଲେ ବରଫନୁ ଜଲ ହେଇଗଲା, ଜଲନୁ ବରଫ ହେଇଗଲା। ପ୍ରତିକ୍ରିୟାରେ ମୁଇଁ କାଣା ବୁଝେଇଥିଲି? A ରୁ B କେ ଯେନ୍ ହଉଛେ, ଇଟାକେ ମୁଇଁ ପ୍ରତିକ୍ରିୟା ବୋଲି କହୁଥିଲି। ବେଲେ A କାଣେ? ବରଫ। B କାଣେ? ଜଲ। ବେଲେ A ରୁ B ହେଇଗଲା, ଫେର୍ B ରୁ A କେ ଫିରି ଯାଉଛେ। ନାଇଁ କି ନି କହ? ବେଲେ କାଣା? ପୂର୍ବ ଅବସ୍ଥାକେ ଫିରି ପାରୁଛେ। ତମେ ଯଦି 7 କ୍ଲାସର ଡେଫିନେସନ ଯଦି ଦେଖମା, ବେଲେ କାଣା? ଯେନ୍ ପ୍ରତିକ୍ରିୟାରେ ବସ୍ତୁ ତାର ପୂର୍ବ ଅବସ୍ଥାକେ ଫିରି ପାରବା। ପୂର୍ବ ଅବସ୍ଥା କାଣା? ପହଲା ବରଫ ଥିଲା, ତାପରେ ଜଲ ହେଇଗଲା, ତାପରେ ଫେରି ତାକେ ଯେତେବେଲେ ମୁଇଁ ଥଣ୍ଡା କରିଦେମି, ଫେର୍ ବରଫ ହେଇଯିବା। ବେଲେ ତାର ପୂର୍ବ ଅବସ୍ଥା ଯେନ୍ ବରଫ ହେ, ସେନକେ ସେ ଫିରି ପାରୁଛେ। ବୁଝିପାରୁଛେ? ଯେହେତୁ ସେ ଫିରି ପାରୁଛେ, ଇ ପ୍ରତିକ୍ରିୟା କାଣା କହେମା ପିଲେ? ଭୌତିକ ପରିବର୍ତ୍ତନ କହେମା। ଭୌତିକ ପରିବର୍ତ୍ତନ। ହେ କି ନି? 7 କ୍ଲାସ ତମେ ପଢିଥିବ। 7 କ୍ଲାସ, 6-7 କ୍ଲାସ ତମେ କାଣା ପଢସ? ଯେନ୍ ପରିବର୍ତ୍ତନରେ ବସ୍ତୁ ତାର ପୂର୍ବ ଅବସ୍ଥାକେ ଫିରି ପାରସି, ସେଟାକେ ଭୌତିକ ପରିବର୍ତ୍ତନ କହେସନ୍। 7 କ୍ଲାସ ପଢିଛ। କିନ୍ତୁ ଇହାନି ତମେ 10 ପଢଲନ, ତମେ ଆର୍ ସେ ଡେଫିନେସନ ନି କହନ। ବୁଝି ହଉଛେ? ତ କାଣା କହେମା ଆମେ? ନାଇଁ କି ନି କହ? କାଣା କହେମା ଦେଖ କହୁଛେ ମୁଇଁ, ହେଲା। ଭୌତିକ ପ୍ରତିକ୍ରିୟାର ଗୁଟେ ଗୁଣ ଏ ପିଲେ। ଭୌତିକ ପ୍ରତିକ୍ରିୟାର ଗୁଟେ ଗୁଣ। ଗୁଣ କାଣା? ଯେନ୍ତା କି ଟୁକେଲ ମାନେ ଲିପଷ୍ଟିକ ମାଖବାର ଗୁଣ ଥିସି, ହେ କି ନି କହ? ପିଲାମାନଙ୍କର ବାଲ୍ ଟେକବାର ଗୁଣ ଥିସି, ସେନ୍ତା ଭୌତିକ ପ୍ରତିକ୍ରିୟା ବି ଗୁଟେ ଗୁଣ ଥିସି, ହେ କି ନି? ସେ ବୁବରା ବି ଗୁଟେ ଏକ୍ଜିଷ୍ଟ କରସି। ସେ ତାହେଲେ ସେ ତାର ବି କାଣା ଅଛି? ଗୁଟେ ଗୁଣ ଅଛି। ତାର ଗୁଣ କାଣା? ଯେତେବେଲେ ବି ଭୌତିକ ପରିବର୍ତ୍ତନ ହେବା, ସେତେବେଲେ କାଣା ହେବା? ବସ୍ତୁ ପୂର୍ବ ଅବସ୍ଥାକୁ ଫେରି ପାରିବ। ବୁଝିପାରୁଥିବ ମୁଇଁ କାଣା କହୁଛେଁ, ହେ କି ନି କହ? ବସ୍ତୁ ଯେନ୍ ପୂର୍ବ ଅବସ୍ଥାକେ ଫିରି ପାରୁଛେ, ସେଟା କାଣା ଏ? ଭୌତିକ ପରିବର୍ତ୍ତନର ଗୁଟେ ଗୁଣ ଏ। ହେଇଗଲା। ଆମେ ଇଟା ନି କହିପାରୁ ଯେ ଯଦି ବସ୍ତୁ ପୂର୍ବ ଅବସ୍ଥାକେ ଫିରୁଛେ, ସେଟାକେ ଭୌତିକ ପରିବର୍ତ୍ତନ କହେମା। ଇଟା ଇ ଯେନ୍ ଡେଫିନେସନଟା, ଇଟା ଟୋଟାଲି କରେକ୍ଟ ବି ନାଇଁ କହିପାରୁ କି ଟୋଟାଲି ରଙ୍ଗ ବି ନାଇଁ କହିପାରୁ। କେତେଟା ସାର୍ କରେକ୍ଟ କହେସନ୍, କେତେଟା ସାର୍ ରଙ୍ଗ କହେସନ୍। ଓକେ, କାଁ ହେଲା ଯେ ଆମେ କାଣା କରୁ ଇନ, ଇତାର ମେନ୍ ଡେଫିନେସନ। ଡେଫିନେସନ ମାନେ କାଣା? କାହାକେ କୁହାଯାଏସି? ଭୌତିକ ପ୍ରତିକ୍ରିୟାର ମେନ୍ ଡେଫିନେସନ ହଉଛେ ପିଲେ, ଯେଉଁ ରାସାୟନିକ ପ୍ରତିକ୍ରିୟାରେ, ଯେଉଁ ରାସାୟନିକ ପ୍ରତିକ୍ରିୟାରେ ବସ୍ତୁର ଭୌତିକ ଗୁଣର ପରିବର୍ତ୍ତନ ହୁଏ। ଭୌତିକ, ଯଦି ପିଲେ ଅକ୍ଷରରେ ଯଦି କାଣା ପ୍ରୋବ୍ଲେମ ହଉଛେ ବେଲେ ଟେଲିଗ୍ରାମ ଚ୍ୟାନେଲ ଡିସ୍କ୍ରିପସନରେ ଦିଆହେଇଛେ, ଓକେ? ସେଟା ତମେ ଯଦି ଜଏନ୍ କରିଦେବ, ସେନ ଆମର PPT ତମକୁ ମିଳିଯିବା ପିଲେ, ଓକେ? PPT ସେନ ମୁଇଁ ଦେଇ ଦେଇଛେଁ। ତମେ ଇନ ଖାଲି ପୁରା କଣ୍ଟେଣ୍ଟକେ ପୁରା ଫିଲ୍ କର, ହେଇଗଲା? କଣ୍ଟେଣ୍ଟ ଯେତେବେଲେ ଫିଲ୍ ହେଇଗଲା, ଟେଲିଗ୍ରାମ ଚ୍ୟାନେଲ ଯାଇକରି ଡାଉନଲୋଡ କରିଦେମା ଆମେ PPT, ତାପରେ ସେଟାକେ ପିଇଦେମା, ଆଜ୍ଞା ମାଟି ଗୁଲି କରି। ଯେଉଁ ରାସାୟନିକ, ସରି, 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 ରାସାୟନିକ ନୁହେଁ ବୋଲେ, ସରି, ଯେଉଁ ପ୍ରତିକ୍ରିୟାରେ ବସ୍ତୁର ଭୌତିକ ଗୁଣର ପରିବର୍ତ୍ତନ ହୁଏ, ସେହି ରାସାୟନିକ ପ୍ରତିକ୍ରିୟାକୁ, ସରି ରେ, ରାସାୟନିକ ନି ହୁଏ, ଏଟା ମୁଇଁ ମିଷ୍ଟେକ୍ କରିଦଉଛେଁ, ରାସାୟନିକ ନି ହୁଏ, ହଁ ପିଲେ, ଯେଉଁ ପ୍ରତିକ୍ରିୟାରେ ବସ୍ତୁର ଭୌତିକ ଗୁଣର ପରିବର୍ତ୍ତନ ହୁଏ, ସେହି ପ୍ରତିକ୍ରିୟାକୁ ଭୌତିକ ପ୍ରତିକ୍ରିୟା କୁହାଯାଏ। ପ୍ରତିକ୍ରିୟା କୁହାଯାଏ। ବୁଝିପାରିଲ କେଁ? ପୁରା ଇଜିଲି ଆମକୁ ମନେ ରଖବାର ଅଛି। କାଣା ମୁଇଁ କହେଲି? ପ୍ରତିକ୍ରିୟା ବେଲେ କାଣା? ଗୁଟେ ବସ୍ତୁକେ ମୁଇଁ ଯଦି କାଣା କାଣା ଟିକେ କରିଦେମି, ବେଲେ ସେ ବସ୍ତୁ ଯଦି ଚେଞ୍ଜ ହେଇଯାଉଛେ, ସେ ଯେନ୍ ମୁଇଁ ମଝିରେ ଯେନ୍ କାଣା କାଣା କରିଛେଁ, ସେଟାକେ ଆମେ କାଁ ବଲମା? ପ୍ରତିକ୍ରିୟା ବଲମା। ଇତାର ଡେଫିନେସନ ନି ଆସେ, ହେଥିର୍ଲାଗି ମୁଇଁ ସମ୍ବଲପୁରୀରେ କହିଦଉଛେଁ, ଓକେ? ତ ପ୍ରତିକ୍ରିୟା ଯେନ୍ ହେସି, ପ୍ରତିକ୍ରିୟା ହେବା ଦ୍ୱାରା କାଣା ହେସି? ବସ୍ତୁରେ ପରିବର୍ତ୍ତନ ଆସି ବୋଲେ। ହେଲା। ଆର୍ ବସ୍ତୁରେ ଯଦି ଭୌତିକ ଗୁଣର ପରିବର୍ତ୍ତନ ହେଲା, କେନ୍ ଗୁଣର ପରିବର୍ତ୍ତନ ହେଲା? ଭୌତିକ ଗୁଣର ପରିବର୍ତ୍ତନ ହେଲା ବେଲେ ସେ ପ୍ରତିକ୍ରିୟାକେ କାଁ ବଲମା? ଭୌତିକ ପ୍ରତିକ୍ରିୟା ବୋଲିକରି କହେମା। ଇଜିଲି ମନେ ରହଲା ନାଇଁ? ଭୌତିକ ଗୁଣର ପରିବର୍ତ୍ତନ, ଭୌତିକ ପ୍ରତିକ୍ରିୟା, ନାଇଁ କି ନି? ତାପରେ ତମେ ମତେ କ୍ୱେଶ୍ଚନ ପଚାରିବାର ଯେ ସାର୍, ଭୌତିକ ଗୁଣ ବେଲେ କାଣା? ନାଇଁ କି ନି କହ? ଦେଖ ପିଲେ, ସାଇନ୍ସ କାଣା ଜାନିଛ? ସାଇନ୍ସ ହଉଛେ କ୍ୱେଶ୍ଚନ ଏରାଇଜିଂ ସବଜେକ୍ଟ, ବୁଝିପାରୁଛ? ତମେ ଇଥିରେ ଯେତେ ଆମେ କ୍ୱେଶ୍ଚନ ଏରାଇଜ କର୍ମା, ଚୁଟାଟା ପଡ଼ି ଯାଇଥିଲା, ଯେତେ ବି ଆମେ କ୍ୱେଶ୍ଚନ ଏରାଇଜ କର୍ମା, ଆମର ନଲେଜ ହେତେ ବଢ଼ବା। ଓକେ, ଆର୍ ଯଦି ସାଇନ୍ସ ଟିଚର ପଢ଼ଉଛେ, ଓକେ, ବୋଲେ ତମେ ତାହାକେ ବହୁତଟେ କ୍ୱେଶ୍ଚନ ଏରାଇଜ କରିପାରବ, ଠିକ୍ ଅଛେ? ବୋଇଲେ ଭୌତିକ ଗୁଣ ବେଲେ କାଣା ଟିକେ ପହଲା ବୁଝିଛୁ ନି? ଭୌତିକ ଗୁଣ ବେଲେ କାଣା? ଇଟା ଦେଖ, ଗାର ଦେଇ ଦେଇଛେଁ ମୁଇଁ, ଠିକ୍ ଅଛେ? ଭୌତିକ ଗୁଣ, ଭୌତିକ ଗୁଣ, ଭୌତିକ ଗୁଣ, ଭୌତିକ ଗୁଣ ବେଲେ ହଉଛେ ପିଲେ, ପହଲା ଜିନିଷ, ପୁରା ମେନ୍ ଇମ୍ପୋର୍ଟାଣ୍ଟ ଜିନିଷଟା ହଉଛେ ତାର କାଣା ଜାନିଛ? ଆକାର। ହେଲା, ବସ୍ତୁର କାଣା? ଆକାର। ଆକାର ହଉଛେ ତାର ଭୌତିକ ଗୁଣ। ବୁଝିପାରୁଛ ମୁଇଁ କାଣା କହୁଛେଁ? ହେ କି ନା? ବେଲେ ଆକାରରେ ଯଦି ଗୁଟେ ଜିନିଷରେ ପରିବର୍ତ୍ତନ ହେଇଯାଉଛେ, ବେଲେ ସେ ପ୍ରତିକ୍ରିୟା କାଣା ଆମେ କାଁ ବଲମା? ଭୌତିକ ପ୍ରତିକ୍ରିୟା ବୋଲିକରି କହେମା। ହେଇଗଲା। ତାପରେ ଆର୍ ଗୁଟେ ତମେ କାଣା କ୍ୱେଶ୍ଚନ ପଚରି ପାରବ, ଓକେ, ତମେ କ୍ୱେଶ୍ଚନ ପଚରି ପାରବ, ସାର୍, କାଣା ହଉଛେ ଯେ ତାର ଆକାରରେ ପରିବର୍ତ୍ତନ ହଉଛେ? ଆମେ ତ ଜାନଲା ଯେ ଇନ ଭୌତିକ ପ୍ରତିକ୍ରିୟା ହଉଛେ, ଯେ ଭୌତିକ ପ୍ରତିକ୍ରିୟା କଲେ କାଣା ହଉଛେ ଯେ ତାର ଆକାରରେ ପରିବର୍ତ୍ତନ ହେଇଯାଉଛେ? ଜାନବାର୍ କଥା ଆମେ, ନାଇଁ? ବେଲେ ଦେଖ, କାଣା ହଉଛେ ଯେ ସେ ବୁବୁରା ତାର ଆକାରକେ ପୁରା ପରିବର୍ତ୍ତନ କରିଦଉଛେ, ନାଇଁ? ବେଲେ କାଣା ଦେଖ, ଶୁନ, ଆମେ ଏକ୍ଜାମ୍ପଲ୍ ନେଇଥିଲା ପିଲେ ବରଫ, ନାଇଁ? ବରଫର ଯଦି ମୁଇଁ ଆମେ କ୍ୟୁବଟେ ନେମି, ବରଫ ଗୁଟେ କାଣା ପିଲେ? କଠିନ ପଦାର୍ଥ ଏ। ସବେ ଜାନିଛ ନି? ବରଫ ଗୁଟେ କାଣା ଏ? କଠିନ ପଦାର୍ଥ। ଯଦି ବରଫ କଠିନ ପଦାର୍ଥ ଏ, ତମେ 7 କ୍ଲାସରେ ପଢିଥିବ, ଏନ୍ତା ଚାରଖୁଟିଆ ଜିନିଷଟେ ତମେ ଦେଖିଥିବ ପିଲେ। ହେଲା, ଚାରଖୁଟିଆ ଜିନିଷଟେ ଦେଖିଥିବ। ଇ ଯେନ୍ ବରଫ ଭିତରେ କିନି ପିଲେ, ଏନ୍ତା ଗୋଲ ଗୋଲଟା ମାନେ ଏନ୍ତା ବସିଥିସନ୍। ନାଇଁ, ଗୋଲ ଗୋଲଟା ମାନେ କାଁ କରିଥିସନ୍? ଏନ୍ତା ବସିଥିସନ୍। ବରଫ ଭିତରେ ନି, କଠିନ ପଦାର୍ଥ ଭିତରେ। କଠିନ ପଦାର୍ଥ ଭିତରେ କାଣା, ଯେତେ ବି ପଦାର୍ଥ ଅଛେ, ପହେଲା କଥା, ଅଣୁ ଆର୍ ପରମାଣୁକେ ନେଇକରି ବନିଛେ। ବୋଇଲେ ଯେନ୍ ବରଫ ଯେନ୍ ଅଛେ, ସେ କାଁ ନେଇକରି ବନିଥିବା? ଆମର୍ ଜଲର ଅଣୁ ନେଇକରି ବନିଥିବା। ଗୋଲ ଗୋଲଟା କାଣା? ଇଟା ହଉଛେ ଆମର୍ ଜଲ ଅଣୁ, ବୁଝିପାରୁଥିବ? ଇ ଗୁଟେ ଗୁଟେ କାଣା? ଜଲ ଅଣୁ ମାନକୁ ନେଇକରି ବନିଛେ। ଆରୁ ଇ ବରଫଟା କଠିନ କାଁ ହେଲେ? ଯେହେତୁ ଇତାର ଯେନ୍ ଜଲ ଅଣୁ ମାନେ ଅଛନ୍ ପିଲେ, ତାକର୍ ଭିତରେ କାଣା? ଆକର୍ଷଣ ବଲ। ଆକର୍ଷଣ ବଲ। ଆକର୍ଷଣ ବଲ କାଣା ଅଛେ? ଅତକା ଅଛେ। ତାକର୍ ଭିତରେ ଟିକେ ଘିଚା ହଉଛେ, ଟିକେ କ୍ଲୋଜନେସ୍ ଟିକେ ବେଶୀ ଅଛେ। ବୁଝିହଉଛେ? ତାପରେ ଆକର୍ଷଣ ବଲ ଯେହେତୁ ଅତକା ଅଛେ, ସେ ଉପରେ ପାଖେ ପାଖେ ଅଛନ୍। ନାଇଁ କି ଦେଖ, ତମର ଭିତରେ ଯେତେବେଲେ ଆକର୍ଷଣ ବଲ ଥିସି, ସେତେବେଲେ ତମେ ପାଖେ ପାଖେ ଥିସ। ନାଇଁ? ତାପରେ ଯେତେବେଲେ ଟିକେ ବିକର୍ଷଣ ବଲ ଆଏସି, ସେତେବେଲେ ଟିକେ ତମେ ଦୁରିଆ ଦୁରିଆ ଯାଏସ। ହେ କି ନି? ମୋର୍ କଥା ନୁ ବୁଝିପାରୁଥିବ ମୋର୍ ମନେ କାଣା ଚାଲିଛେ। ହେ କି ନି? ଆକର୍ଷଣ ବଲ ଯେହେତୁ ଅତକା ଅଛେ, କାଣା ଅଛନ୍? ଅଣୁମାନେ କାଣା ଅଛନ୍? ପାଖ ପାଖରେ ଅଛନ୍। ହେ କି ନି? ନିକଟତର। ବୁଝିପାରୁଛ? ଅଣୁମାନେ ଯେତେବେଲେ ନିକଟତର ଅଛନ୍, ସେତେବେଲେ କାଣା ଅଛି? ବସ୍ତୁ ଆମର୍ କଠିନ ଅବସ୍ଥାରେ ଅଛି। ବୁଝିପାରୁଥିବ ମୁଇଁ କାଣା କହୁଛେଁ, ହେ କି ନି? ଦେଖ, ଆର୍ ଥରେ ମୁଇଁ ରିପିଟ୍ କରୁଛେଁ ପିଲେ, ହେଲା? କାଁ? ଭୌତିକ ପରିବର୍ତ୍ତନ ବୋଇଲେ କାଁ? ଭୌତିକ ପରିବର୍ତ୍ତନ ହଉଛେ ବୋଇଲେ ଭୌତିକ ଗୁଣରେ ପରିବର୍ତ୍ତନ ହେଲେ ସେ ପରିବର୍ତ୍ତନକେ ଭୌତିକ ପରିବର୍ତ୍ତନ କହେମା। ହେଇଗଲା ପହେଲା ପଏଣ୍ଟ। 2 ନମ୍ବର ପଏଣ୍ଟ, ଭୌତିକ ପରିବର୍ତ୍ତନର ଗୁଣ କାଣା? ଭୌତିକ ପରିବର୍ତ୍ତନର ଗୁଟେ ଗୁଣ ହଉଛେ ପିଲେ ଯେ ବସ୍ତୁ ତାର୍ ପୂର୍ବ ଅବସ୍ଥାକେ ଫିରି ନାଇଁ ପାରେ, ନାଇଁ, ସରି, ସରି, ଫିରି ପାରସି, ତାର୍ ପୂର୍ବ ଅବସ୍ଥାକେ ଫିରି ପାରସି। ତାପରେ ମୁଇଁ କାଣା ବୁଝାଲି ଯେ ଭୌତିକ ଗୁଣ ବୋଇଲେ କାଣା? ଭୌତିକ ଗୁଣ ହଉଛେ, ଏକ୍ଜାମ୍ପଲ୍ ହଉଛେ କାଣା ପିଲେ? ଆକାର। ଆକାର ହଉଛେ ଭୌତିକ ଗୁଣର ଗୁଟେ ବହୁତ ବଢ଼ିଆ ଏକ୍ଜାମ୍ପଲ୍। ତାପରେ ଭୌତିକ ଗୁଣରେ ପରିବର୍ତ୍ତନ ହେଲେ, ମୁଇଁ ଯଦି ଭୌତିକ ପ୍ରତିକ୍ରିୟା କରୁଛେଁ ବୋଇଲେ ବସ୍ତୁଟା କାଁ ହେଲେ ପରିବର୍ତ୍ତନ ହେଇଯାଉଛି, ଆର୍ ଫିର୍ କାଁ ହେଲେ ପୂର୍ବ ଅବସ୍ଥାକେ ଫିରି ପାରୁଛି, ସେଟା ଆମେ ଇହାନି ବୁଝୁଛୁଁ। ବୁଝିପାରୁଥିବ ନାଇଁ? ଇଟା ବାହାରଲା କଠିନ ବାବଦରେ। ଦେଖ, ଇନ କାଁ ହେଲା, ବରଫ ଭିତରେ ଜଳ ଅଣୁ ମାନେ ଉପରେ ତାକର୍ ଭିତରେ ମସ୍ତ ଆକର୍ଷଣ ବଲ ଥିଲା, ସେମାନେ କାଣା ଥିଲେ? ପାଖେ ପାଖେ ବସିଥିଲେ। ହେଇଗଲା। ତାପରେ ମୁଇଁ ସେ ବରଫକେ ଟେକି ନେଇଗଲି। ହେଇଗଲା, ସେ ବୁବୁରା ବରଫକେ ଟେକି ନେଇଗଲି। ଯଦି ବରଫକେ ଟେକି ନେଇଗଲି ପିଲେ, ଇତାର ମତଲବ କାଁ? ଜଳ ଅଣୁ ମାନକୁ ବି ନେଇଗଲି, ଆର୍ କାଁ କଲି? ପୁରା ଗରମ ତାୱାରେ ରଖିଦେଲି। ହେଲା, ତମେ ଇମାଜିନ୍ କର, ହେଲା, ମୁଇଁ ତମକୁ କାଣା କଲି, ତମେ ମସ୍ତ ସୁସ୍ଥରେ ବସିଥିଲ, ହେଲା, ମୁଇଁ ତମକୁ ଟେକି କରି ନେଲି, ଆର୍ ଗୁଟେ ଗରମ ତାୱା ଉପରେ ଥୁଇଦେଲି, ବେଲେ ତମେ ସେତେବେଲେ କାଣା କରବ? ଫଡ଼ଫଡ଼େଇ କରି ନରଦିବ କି ନି ଯେଇଁ ପାରିତେ? ନରଦିବ, ଅବଭିୟସଲି ସଭେ ନରଦିସନ୍। ତ ଇ ଯେନ୍ ବୁବରେ ଜଳ ଅଣୁ ମାନେ ଯେନ୍ ଅଛନ୍, ଇମାନକୁ ବି ଆମେ ଯେତେବେଲେ ନେଇକରି ବେଲେ କାଣା କରିଦେମା, ଗୁଟେ ଗରମ ଜାଗା ଉପରେ ଥୁଇଦେମା, ଇମାନେ କାଣା କରବେ ଜାନିଛ? ଇମାନେ ବି ନରଦି ବସବେ। ବୁଝିପାରୁଛ? ଟିକେ ଇମାଜିନ୍ କର। କାଁ ହେଲେ ବେଲେ ଇମାଜିନ୍ ନି କଲା ବେଲେ ସାଇନ୍ସ ବୁଝି ନାଇଁ ହୁଏ। ହେଇଗଲା? କାଣା କଲା? ଇଟାକେ ନେଲା, ଓକେ, ପୁରାପୁରି ମାଇଣ୍ଡ ଇମାଜିନ୍ ହଉ, ଯେନ୍ତା କଥା ନି ହେଲେ ଇମାଜିନ୍ ହେସି, ଓକେ। ପହେଲା ବରଫକେ ନେଲା, ତାୱା ଉପରେ ଥୁଇଦେଲା। ତାୱା ଉପରେ ଯେତେବେଲେ ଥୁଇଦେଲା, ଗରମ ହେଲା। ଗରମ ଯେତେବେଲେ ହେଲା ତାୱା, ହେ କି ନି? କାଁ ହେଲା? ବୁବରାର ପଛଆଡ଼େ ଜଲଲା, ଗରମ ଲାଗଲା, ବେଲେ କାଣା ହେଲା? ଅଣୁମାନେ ତାକର୍ ବାଟେ ନରଦିବା ଷ୍ଟାର୍ଟ ହେଲେ। ନାଇଁ, ତମେ ଦୁଇଟା ସାଙ୍ଗ ଥିଲ, ଫର୍ ଏକ୍ଜାମ୍ପଲ୍, ଇଟା ଗୁଟେ ପିଲା, ହେଁ, ଇଟା ଗୁଟେ ପିଲା, ମସ୍ତ ଦୁଇଟା ବସିଛ, ହେଲା, ମସ୍ତ ଦୁଇଟା ବସିଛ, ଆକର୍ଷଣ ବଳ ତୁମର ଭିତରେ ବଢ଼ିଆ ଅଛି, ଆକର୍ଷଣ ବଳ ଯେହେତୁ ବଢ଼ିଆ ଅଛେ, ତୁମର ପାଖେ ପାଖେ ବଇଛେ, ହେଲା? ମୁଇଁ କାଁ କଲି, ତମକୁ ଦୁଇଟାକେ ନେଇଗଲି, ଆର୍ ତାୱା ଉପରେ ଥୁଇଦେଲି। ବୋଇଲେ କେନ୍ତା ହେବା? ତମକୁ ତତ୍ କରବା, ଚଟ୍ ଯେତେବେଲେ କରବା, କାଣା କରବ? ତମର ଭିତରର ଆକର୍ଷଣ ବଳ ନି ଦେଖନ ତମେ, ତମର ଯାହାର ବାଟେ ସେ ନର୍ଦି ବସବ। କେନ ପାଏନ୍ ମିଲବା ସେନ ବସମି ବୋଲିକରି। ବୁଝିପାରୁଥିବ ମୁଇଁ କାଣା କହୁଛେଁ? ହେନ୍ତା ଇ ଅଣୁମାନେ ବି କାଣା କରସନ୍ ବୋଇଲେ, ଯେତେବେଲେ ଇମାନେ ଗରମ ହେଇଯାଏସନ୍, ସେମାନେ ତାକର୍ ତାକର୍ ବାଟେ ନର୍ଦି ବସସନ୍। ଓକେ, ଭାଇବ୍ରେଟ୍ ହେଇ ବସସନ୍। ଯଦି ଫିଜିକ୍ସର ଗୁଟେ ଟର୍ମ ଲଗେଇଦେମି, ଭାଇବ୍ରେଟ୍ ହେଇ ବସବେ। ଯେତେବେଲେ ସେମାନେ ବୋଇଲେ ଭାଇବ୍ରେଟ୍ ହେଇ ବସବେ, ଇମାନେ ଯେତେବେଲେ ନର୍ଦିଲେ, ଇ ଦୁଇଟା ପିଲା, ପିଲା ଏ, ପିଲା ବି, ହେଲା, ମଣ୍ଟୁ ଆର୍ ଚିଣ୍ଟୁ ଦୁଇଟା ପିଲା ଥିଲେ, ଯେତେବେଲେ ଇ ଉପରେ ନର୍ଦି ବସଲେ, ଇମାନଙ୍କ ଭିତରେ ଆକର୍ଷଣ ବଳ ଥିବା କେଁ? କମିଯିବା ଆକର୍ଷଣ ବଳ, ନାଇଁ କି ନି? ଯେତେବେଲେ ଆକର୍ଷଣ ବଳ ଥିଲା, ଦୁଇଟା ବସିଥିଲେ ଆର୍ ତାକର୍ କଥାବାର୍ତ୍ତା ହଉଥିଲେ। କିନ୍ତୁ ଯେତେବେଲେ ମୁଇଁ ଇମାନଙ୍କୁ ତାୱା ଉପରେ ବସେଇଦେଲି, ତାକର୍ ଭିତରେ କାଣା ହେଲା? ଆକର୍ଷଣ ବଳ କମିଗଲା। ତାପରେ ସେମାନେ କାଣା କଲେ? ନର୍ଦି ବସଲେ। ସେନ୍ତା ଇ ଅଣୁମାନେ ବି କାଣା ହେଇଯିବେ? ତାକର୍ ତାକର୍ ବାଟେ ନର୍ଦି ବସବେ। ନର୍ଦି ଯେତେବେଲେ ବସବେ, ସେମାନଙ୍କର ଭିତରେ ଦୂରତା ବଢ଼ିଯିବା। ଆର୍ ଯେତେବେଲେ ଦୂରତା ବଢ଼ିଯିବା ପିଲେ, ତମେ ପଢ଼ିଥିବ 7 କ୍ଲାସେ, ଯେତେବେଲେ ଅଣୁ ଅଣୁ ମଧ୍ୟରେ ଦୂରତାର ବୃଦ୍ଧି ହେସି, ହେ କି ନି? କାଣା ହେଇଗଲା? ଦୂରତାର ବୃଦ୍ଧି। ଇନ କାଣା ଅଣୁମାନେ ପାଖେ ପାଖେ ଥିଲେ, ଇନ ଅଣୁମାନଙ୍କର ମଧ୍ୟରେ ଦୂରତା ବଢ଼ିଗଲା। ଦୂରତାରେ ଯେତେବେଲେ ବୃଦ୍ଧି ହେସି, ସେ ବସ୍ତୁ କେନ୍ତା ହେଇଯାଏସି? ତରଳ ହେଇଯାଏସି। ବୁଝିପାରଛ କେଁ? ମଜା ଲାଗୁଛେ କେଁ ପଢ଼ବାର୍ ଲାଗି? ହେ କି ନି? ଆକର୍ଷଣ ବଳ କାଣା ହେଇଗଲା? ଆକର୍ଷଣ ବଳ କମିଗଲା। ନର୍ଦିଲେ ଉପରେ ଯାହାର ବାଟେ ସେ ଆକର୍ଷଣ ବଳ କମିଗଲା। ଅଣୁ ଅଣୁ ନିକଟତମ ରହେବେ କେଁ ଆରୁ? ନି ରହନ୍। ଯାହାର ବାଟେ ସେ ପଲେଇଗଲେ। ହେଇଗଲା, ବୁଝିପାରଲ? ଫେର୍ କେ, ଯେତେବେଲେ ଇ ଦୁଇଟା, ଇ ଯେ ଆମ ମଣ୍ଟୁ ଆର୍ ଚିଣ୍ଟୁ ଦୁଇଟା ପିଲା ଥିଲେ, ଇମାନେ ନର୍ଦିଲେ, ନର୍ଦିଲେ, ଯେତେବେଲେ ପାଏନ୍ ପାଇଗଲେ, ଫେର୍ ମସ୍ତ ଥଣ୍ଡା ଲାଗିଗଲା ଉପରେକୁ, ତାପରେ ଏଇ ଫେର୍ ପାଖେ ପାଖେ ବସ, ନାଇଁ କି ନି କହ? ଯେତେବେଲେ ସେମାନେ ଥଣ୍ଡା ହେଇଯିବେ, ଫେର୍ ଦୁଇଟା ପାଖେ ପାଖେ, ପାଖେ ପାଖେ ପଲେଇ ଆଇବେ, ହେ କି ନି? ହେନ୍ତା ଇନ ବି ତରଳ ପଦାର୍ଥ ଆମେ ଯେତେବେଲେ ଫେର୍ ଫ୍ରିଜ୍ ଭିତରେ ଭରି ଦେମା, ଥଣ୍ଡା ଲାଗ୍ବା ଅଣୁମାନକୁ, ବେଲେ ସେ ଉପରେ କାଁ କରବେ? ପାଖେ ପାଖେ ଲଟକି ଆଇବେ, ହେ କି ନି? ଆର୍ ସେମାନଙ୍କର ଭିତରେ ଆକର୍ଷଣ ବଳ ଫେର୍ ବଢ଼ିଯିବା, ଆର୍ ସେ ଫେର୍ କେନ୍ ଅବସ୍ଥାକେ ପଲେଇ ଆଇବା? କଠିନ ଅବସ୍ଥାକେ ପଲେଇ ଆଇବା। ବୁଝି ହଉଛେ ମୁଇଁ କାଣା କହୁଛେଁ? ଭୌତିକ ପରିବର୍ତ୍ତନ ପୁରା ମୁଡ଼କେ ଢୁକି ଗଲା କେଁ? ମତେ ଲାଗୁଛେ ପୁରା ଢୁକି ଯାଇଥିବା। ଆର୍ ଥରେ ରିପିଟ୍ କରୁଛେଁ, ଦେଖ, ପୁରା ମନେ ରହିଯିବାର କଥା ହେଲା। ଫ୍ରି କଣ୍ଟେଣ୍ଟ ବୋଲି ନି ଭାବ ବୋଲି, ପୁରା ନେକ୍ସଟ ଲେଭେଲ କଣ୍ଟେଣ୍ଟ ଦିଆଯିବା। ଦେଖ, କାଣା ହେଲା? ପ୍ରତିକ୍ରିୟାକେ ଦୁଇ ଭାଗ କର୍ମା। ଦୁଇ ନମ୍ବରଟା କାଣା ଆମେ ନି ଜାନବାର୍ ଥିଲି। ପହେଲା ପ୍ରତିକ୍ରିୟା ହଉଛେ ଭୌତିକ ପ୍ରତିକ୍ରିୟା। ନାଇଁ, ଭୌତିକ ପ୍ରତିକ୍ରିୟା କାହାକେ କହେମା ସାର୍? ଭୌତିକ ପ୍ରତିକ୍ରିୟା କହେମା, ଯେଉଁ ପ୍ରତିକ୍ରିୟାରେ ଭୌତିକ ଗୁଣର ପରିବର୍ତ୍ତନ ହୁଏ, ସେହି ପ୍ରତିକ୍ରିୟାକୁ ଭୌତିକ ପ୍ରତିକ୍ରିୟା କୁହାଯାଏ। ପହେଲା ଜିନିଷ୍। ଦୁଇ ନମ୍ବର ଜିନିଷ୍, ସାର୍, ଭୌତିକ ଗୁଣ ବେଲେ କାଣା? ଭୌତିକ ଗୁଣ ବେଲେ ଆକାରରେ ପରିବର୍ତ୍ତନ ହେଉଥିବା। ବୁଝିହେଉଛେ? ଭୌତିକ ଗୁଣର ଉଦାହରଣ କାଣା? ଆକାର। ହେଇଗଲା। ତାରପରେ ସାର୍, ଭୌତିକ ଗୁଣରେ ପରିବର୍ତ୍ତନ କେନ୍ତା କରି ହଉଛେ? ଇଟା ତ ମୁଇଁ ବୁଝାନି। କାଣା ହେଲା? ଗୁଟେ କଠିନ ପଦାର୍ଥ ଥିଲା, ସେଟା ହଉଛେ ବରଫ। ଏକ୍ଜାମ୍ପଲ୍ ନି ନେଲେ ନି ବୁଝି ହୁଏ ପିଲେ, ଓକେ? ହେଥିର୍ ମୁଇଁ ବରଫକେ ଏକ୍ଜାମ୍ପଲ୍ ନେଲି। ଖାଲି ବରଫ ନ ନି ହୁଏ ଭୌତିକ ପ୍ରକ୍ରିୟା, ବହୁତଟେ ଭୌତିକ ପ୍ରକ୍ରିୟା ଅଛି, ଓକେ? ତ ଏକ୍ଜାମ୍ପଲ୍ ନେଲି ମୁଇଁ ବରଫ। ବରଫକେ ଯେତେବେଲେ ମୁଇଁ କାଁ କଲି, ଗରମ କରିଦେନି ପିଲେ, ହିଟ୍ କରିଦେନି, ସେ କାଣା ହେଇଗଲା? ଜଳରେ ପରିବର୍ତ୍ତନ ହେଇଗଲା। ଫେର୍ ଯେ ଜଲକେ ଯେତେବେଲେ ମୁଇଁ ଫ୍ରିଜରେ ଭରିଦେଲି, ଫେର୍ ସେ କାଣା ହେଇବା? ବରଫ ହେଇଯିବା, ତାର ପୂର୍ବ ଅବସ୍ଥାକେ ଫେରି ପାରୁଛେ, ହେ କି ନି? ସେତେବେଲେ ଇ ପରିବର୍ତ୍ତନ କାଁ ବଲମା ଆମେ? ଭୌତିକ ପରିବର୍ତ୍ତନ ବଲମା। ବୁଝିପାରଛ? ସାଇଣ୍ଟିଷ୍ଟ ମାନେ ପହେଲା ଇ ଜିନିଷ୍ ମାନେ ବାହାର କଲେ। ଠିକ୍ ଅଛେ? ଭୌତିକ ପରିବର୍ତ୍ତନ ମତେ ଲାଗୁଛେ ପୁରା ଭଲସେ ବୁଝିଗଲ। ଓକେ, ତ ଆମେ ଯିମା ତାରପରେ 2 ନମ୍ବର ପରିବର୍ତ୍ତନ, ସେଟା କାଣା? ରାସାୟନିକ ପରିବର୍ତ୍ତନ। ଠିକ୍ ଅଛେ? ଓକେ, ଦେଖ, ଭୌତିକ ପରିବର୍ତ୍ତନ ସରିଗଲା। ମ୍ୟାଡାମ, ଯଦି ନି ଲେଖିପାର ବୋଇଲେ ସ୍କ୍ରିନଶଟ ମାରି ପାର ବୋଇଲେ, ଓକେ, ଠିକ୍ ଅଛେ, ମେଟୋ ଆଜ୍ଞା। ତାପରେ ଦେଖ, ପହେଲା ପରିବର୍ତ୍ତନ ଆମେ ଦେଖିଦେଲା, କାଣା ସେଟା? ଭୌତିକ ପରିବର୍ତ୍ତନ। ମତେ ଲାଗୁଛେ ମନେ ରହିଯାଇଥିବା ନ, ଓକେ। ପୁରା ଘୋଷି ଦେମା, ଚିନ୍ତା ନାଇଁ କର, ଓକେ। ଦେଖ, ପହେଲା ପରିବର୍ତ୍ତନ କାଣା ପଢ଼ିଦେଲା? ଭୌତିକ ପରିବର୍ତ୍ତନ। ପୁରା ଗୁଟେ ଗୁଟେ ଟପିକରେ ପୁରା PhD କରିନିଅ ପହେଲେ, ଓକେ। ଭୌତିକ ପରିବର୍ତ୍ତନ କାଣା କହ ବେଲେ ନି କେଁ, ଏତେ ନଲେଜ ମାଇଣ୍ଡରେ ଥାଉ ଯେ ଘଣ୍ଟେ ତକ୍ ଖାଲି ଭୌତିକ ପରିବର୍ତ୍ତନ ଉପରେ ତମେ ଭାଷଣ ମାରି ପାରୁଥିବ, okay. This is known as knowledge, okay. ଇଟା ହେଇଗଲା ଭୌତିକ ପରିବର୍ତ୍ତନ, ନାଇଁ? ତାପରେ ଦେଖ, 2 ନମ୍ବର ପରିବର୍ତ୍ତନ ପଢ଼ମା ପିଲେ, ରାସାୟନିକ ପରିବର୍ତ୍ତନ। ଆଜିର କ୍ଲାସ୍ ଟିକେ ଲଙ୍ଗ ଯାଇପାରେ ପିଲେ, ଟିକେ ଲଙ୍ଗ ହେଇପାରେ। କାଁ ହେଲେ ପହେଲା କ୍ଲାସ୍ ଯେନ୍ ଥିଲା ସେଟା ଇଣ୍ଟ୍ରୋ ଥିଲା, ହେଥିର୍ ଲାଗି ଟିକେ ସର୍ଟରେ ସରିଗଲା। ଇ କ୍ଲାସ୍ ମିନିମମ୍ 45 ମିନିଟ୍ ତକ୍ ଯାଇପାରେ। ଓକେ, ତମକୁ ପେସେନ୍ସ ଦେଇକରି ପଢ଼ବାର୍ ପଡ଼ବା ପିଲେ, କାଁ ହେଲେ ଇଏ ପଢ଼ାପଢ଼ି ହେନ୍ତା ସିମ୍ପଲ୍ ନାଇଁ ସେ। ଓକେ, ପେସେନ୍ସ ଦେଇକରି ପଢ଼ବ, ମୋର୍ ଚ୍ୟାଲେଞ୍ଜ ଗ୍ୟାରେଣ୍ଟି ମାର୍କ ଆନବ। ଓକେ, ଦେଖ, ରାସାୟନିକ ପରିବର୍ତ୍ତନ କାଣା? ଇତାର ସାଙ୍ଗେ ରିଲେଟ୍ କରି କରି ହେତାକେ ବୁଝବାର୍ ଅଛି। ଓକେ, ଭୌତିକ ପରିବର୍ତ୍ତନ ବୋଇଲେ କାଣା ବୋଲଲା ଆମେ? ଭୌତିକ ପରିବର୍ତ୍ତନ ବୋଇଲେ ଆମେ ପହେଲା ଭୌତିକ ଗୁଣରେ ପରିବର୍ତ୍ତନ, ଭୌତିକ ଗୁଣରେ ପରିବର୍ତ୍ତନ। ସିମ୍ପଲ୍ ଜିନିଷ୍, ହେ କି ନି କହ? ସେନ୍ତା ରାସାୟନିକ ପରିବର୍ତ୍ତନ ବୋଇଲେ କାଣା? 2 ନମ୍ବରଟା, ରାସାୟନିକ ଗୁଣରେ ପରିବର୍ତ୍ତନ। ରାସାୟନିକ ଗୁଣରେ ପରିବର୍ତ୍ତନ। ବୁଝିପାରୁଥିବ ମୁଇଁ କାଣା କହେବାକେ ଚାହୁଁଛେଁ, ନାଇଁ? ଇ ଯେ ଜିନିଷ, ଭୌତିକ ପରିବର୍ତ୍ତନ ବୋଇଲେ ଭୌତିକ ଗୁଣରେ ପରିବର୍ତ୍ତନ, ରାସାୟନିକ ପରିବର୍ତ୍ତନ ବୋଇଲେ ରାସାୟନିକ ଗୁଣରେ ପରିବର୍ତ୍ତନ। ହେଇଗଲା, ଠିକ୍ ଅଛେ। ତାପରେ ଇତାର ଗୁଣ ଯେନ୍ ଥିଲା, ଇତାର ଗୁଟେ ଗୁଣ ଯେନ୍ ଥିଲା, କାଣା ଇତାର ଗୁଣ ଥିଲା ଯେ ପୂର୍ବ ଅବସ୍ଥାକୁ ଫେରି ପାରେ, ପୂର୍ବ ଅବସ୍ଥାକୁ ଫେରି ପାରେ। ହଁ କି ନି? କାଣା? ଭୌତିକ ପରିବର୍ତ୍ତନର ଗୁଣ କାଣା ଥିଲା? ପୂର୍ବ ଅବସ୍ଥାକୁ ଫେରି ପାରସି। ଆରୁ ରାସାୟନିକ ପରିବର୍ତ୍ତନର ଗୁଣ କାଣା? ଇତାର ଉଲ୍ଟା, ପୁରା ଉଲ୍ଟା। ଏନ୍ତା ପିଲା ଟୁକେଲ ପୁରା ଉଲ୍ଟା ଥିସନ୍ ନି କେଁ? ହେନ୍ତା ରାସାୟନିକ ପରିବର୍ତ୍ତନ ଆର୍ ଭୌତିକ ପରିବର୍ତ୍ତନ ପୁରା ଉଲ୍ଟା ଥିସନ୍। ନାଇଁ? ଗୁଟେ ବୁଝିଲ, ଆର୍ ଗୁଟେ ଅଟୋମେଟିକ ବୁଝି ହେଇଯାଏସି। ନାଇଁ? ଇତାର ଗୁଣ କାଣା? ରାସାୟନିକ ଗୁଣରେ ପରିବର୍ତ୍ତନ। ପୁରା ଇଜି। ରାସାୟନିକ ଗୁଣରେ ପରିବର୍ତ୍ତନ, ନାଇଁ? ରାସାୟନିକ ଗୁଣରେ ପରିବର୍ତ୍ତନ ବେଲେ କାଣା? ରାସାୟନିକ ଗୁଣରେ ପରିବର୍ତ୍ତନ। ଠିକ୍ ଅଛେ, ତ ପିଲେ ଆମେ ଇଟା ଦେଖିଦେଲା, ଓକେ, ଇଟା ମୁଇଁ ମେଟେଇ ଦେସି। ଆମକୁ ଇହାନି କାଣା ଦେଖବାର ଅଛି? ରାସାୟନିକ ଗୁଣରେ ପରିବର୍ତ୍ତନ କାଣା ଦେଖବାର ଅଛି। ଆମେ ଏତେବେଲେ ତ କାଣା ଖାଲି ବୁଝିଛୁଁ କି ରାସାୟନିକ ପ୍ରତିକ୍ରିୟା କାଣା ବୁଝିଛୁଁ। ଠିକ୍ ଅଛେ, ପୁରା ମାଷ୍ଟରୀ କରିଦେବ। ଠିକ୍ ଅଛେ, ତାପରେ ଦେଖ, ରାସାୟନିକ ଗୁଣ ବୋଇଲେ, ରାସାୟନିକ ପ୍ରତିକ୍ରିୟା ବୋଇଲେ କାଣା? ଦେଖ, ଭୌତିକ ଗୁଣ ବୋଇଲେ କାଣା? ଭୌତିକ ଗୁଣ, ଭୌତିକ ଗୁଣ ବୋଇଲେ କାଣା ଜାନଲା? ଯେ ଭୌତିକ ଗୁଣ ବୋଇଲେ ହଉଛେ ଆକାର। କାଣା? ଆକାର ହଉଛେ ଭୌତିକ ଗୁଣ, ନାଇଁ? ବୋଇଲେ ରାସାୟନିକ ଗୁଣରେ ପରିବର୍ତ୍ତନ ବୋଇଲେ କାଣା? ଆକାରରେ ପରିବର୍ତ୍ତନ ନାଇଁ ହୁଏ ପିଲେ। ରାସାୟନିକ ଗୁଣରେ ଯଦି ପରିବର୍ତ୍ତନ ହଉଛେ, ଇଟା ଆକାର ହେ, ଇଟାର କାଣା? ରାସାୟନିକ ଗୁଣରେ ପରିବର୍ତ୍ତନ ହଉଛେ। ରାସାୟନିକ ଗୁଣ, ନାଇଁ? ରାସାୟନିକ ଗୁଣରେ ପରିବର୍ତ୍ତନ ବୋଇଲେ କାଣା ହେବା ଜାନିଛ? ପୁରା ଅଣୁରେ ପରିବର୍ତ୍ତନ ହେଇଯିବା। କାଣା ହେଇବା? ଅଣୁ, ଅଣୁରେ ପରିବର୍ତ୍ତନ। ବୁଝିପାରୁଥିବ ମୁଇଁ କାଣା କହୁଛେ, ନାଇଁ? ଇନ କାଣାରେ ପରିବର୍ତ୍ତନ ହେଲା? ଆକାରରେ ପରିବର୍ତ୍ତନ। ସେନ ପୁରା ଅଣୁ ହିଁ ପରିବର୍ତ୍ତନ ହେଇଗଲା। ନାଇଁ, ପୁରା କାଣା ହେଇଗଲା? ଅଣୁ ହିଁ ପରିବର୍ତ୍ତନ ହେଇଗଲା। କେନ୍ତା କରି ପରିବର୍ତ୍ତନ ହେଲା, ସେଟା ଆମେ ବୁଝମା। ଠିକ୍ ଅଛେ? ଦେଖ, ଏନେ ମୁଇଁ ମେଟେଇ ଦଉଛେଁ। ଆର୍ ଥରେ ରିଲେଟ୍ କରବାର୍ ଲାଗି କାଟମା ଆମେ, ଓକେ? ଭୌତିକ ପ୍ରତିକ୍ରିୟାକେ ମୁଇଁ ମେଟେଇ ଦେଇଥିସି, ତମର ଇଆଡ଼େ ଯାଉଥିବା ନାଇଁ। ନାଇଁ, ଦେଖ, ପହେଲା ରାସାୟନିକ ପ୍ରତିକ୍ରିୟା ଫୁଲ୍ ଫୋକସ୍ କର, ୟାନି ହେଲା, ହେଟା ପୁରା ବେଟାକେ ପୁରା ବୁଝମା ୟାନି, ଓକେ? ଦେଖ, ରାସାୟନିକ ଗୁଣରେ ପରିବର୍ତ୍ତନ କେନ୍ତା ହେବା? ଦେଖ ପିଲେ, ଫର୍ ଏକ୍ଜାମ୍ପଲ୍, କାଣା ମୁଇଁ ନେଲି? ଇନ ନେଇଗଲି ମୁଇଁ କାଠ। ଇଟା ନେଇଗଲି ମୁଇଁ କାଣା? କାଠ। ନାଇଁ, କାଠ ଯେନ୍ ନେଲି, ମୁଇଁ କାଣା କଲି? ନିଆଁ ଲଗେଇଦେନି, ଇଟା ନିଆଁ ଲଗେଇଦେନି। ଓକେ? କାଠରେ କାଣା କରିଦେନି? ନିଆଁ ଲଗେଇଦେନି। ନିଆଁ ଗୁଟେ କାଣା? ନିଆଁ ଗୁଟେ ମାଧ୍ୟମ ଏ। ସେଟା ଯେନ୍ତା ଗରମ କରିଦେନି, ଟେମ୍ପରେଚର ଗୁଟେ ମାଧ୍ୟମ। ସବୁବେଲେ ପରେ ଯେତେ ବି ପ୍ରତିକ୍ରିୟା ହେସି, ସବୁଥିରେ ଗୁଟେ ମାଧ୍ୟମ ଦରକାର ପଡ଼୍ସି, ବୋଇଲେ ଗୁଟେ ହେଲ୍ପ କରବାର୍ ଲୋକଟେ ଦରକାର ପଡ଼୍ସି। ଯେନ୍ତା କି ତମକୁ ପଢ଼ବାରେ କିଏ ହେଲ୍ପ କରସି? ଟିଚର। ଇହାନି ମୋବାଇଲ ବି ହେଲ୍ପ କରବା, ହେ କି ନି? ହେନ୍ତା ଇନ ବି ରାସାୟନିକ ପ୍ରତିକ୍ରିୟା ହଉ କି ଯେତେ ବି ପ୍ରତିକ୍ରିୟା ଦୁନିଆରେ ହଉ, ସେଥିରେ କାଣା ଗୁଟେ ୟୁଜ୍ ହେବା? ଗୁଟେ ମାଧ୍ୟମର ୟୁଜ୍ ହେବା। ବୋଇଲେ ଇ ଯେ ନିଆଁ ଯେନ୍ ଅଛେ, ଇଟା କାଣା ସାର୍? ଇଟା ନିଆଁ। ଟିକେ ଥୋଡ଼ା ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଦୁନିଆ ଚଲବା। କି ଏନ୍ତା ଏନ୍ତା ଚିତ୍ର ମାନକୁ ଟିକେ ଇହାନି ଆଡଜଷ୍ଟ କର ବୋଲି ବହୁତ ଜଲ୍ଦି କଲରଫୁଲ ଚିତ୍ର ମାନେ ଦେଖମା। ଓକେ, ଇଟା କାଣା ହେଲା? ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଚିତ୍ର, ହେ କି ନି? କାଣା? ନିଆଁ। ଇ ଯେ ନିଆଁ ଅଛେ, ଇ ଗୁଟେ କାଣା? ଇଟା ମାଧ୍ୟମ। ମାଧ୍ୟମ ବୋଇଲେ କାଣା ବୁଝିଲ? ମାଧ୍ୟମ ବୋଇଲେ କାଣା? ମାଧ୍ୟମ ବୋଇଲେ ହଉଛେ ଯାହା ଦ୍ୱାରା ରାସାୟନିକ ପ୍ରତିକ୍ରିୟା ସମ୍ପାଦିତ ହେସି, ସେଟାକେ ମାଧ୍ୟମ ବୋଲମା। ଓକେ, ଟିକେ ବେଶୀ କମ୍ପ୍ଲେକ୍ସ ଲାଗୁଛେ ବୋଇଲେ ଆର୍ ଟିକେ ସିମ୍ପ୍ଲିସିଟି କର୍ମା। ଓକେ, ତମେ ଶୁଣୁଥ, ହେଲା ପିଲେ? ନିଆଁ। ଇ କାଠ ଯେନ୍ ଅଛେ ପିଲେ, କାଠ କାଣା କରବା? ନିଆଁ ମାଧ୍ୟମରେ କାହାର ସାଙ୍ଗେ ରିଆକ୍ସନ କରବା ଜାନିଛ? O2 ସାଙ୍ଗେ ରିଆକ୍ସନ କରବା। ସାର୍, O2 ସାଙ୍ଗେ କେନେ ରିଆକ୍ସନ କଲା? ତମେ 7 କ୍ଲାସେ ପଢିଥିବ ପିଲେ ଯେ ଅମ୍ଳଜାନ ଯେନ ଥିସି, ହେଲା, ଅମ୍ଳଜାନ ଯେନ ଥିସି, ସେନ ଯାଇକି ନିଆଁ ଲାଗ୍ସି। ଆରୁ ନିଆଁକେ ଲିଭାବାର୍ ଲାଗି କାର୍ବନ ଡାଇଅକ୍ସାଇଡ ୟୁଜ୍ ହେସି, ନାଇଁ କି ନି କହ? ବେଲେ ଅକ୍ସିଜେନ ଥିଲେ ଯାଇକିରି ନିଆଁ ଲାଗୁଛେ, ବେଲେ ଅକ୍ସିଜେନ ଥିଲେ ଯାଇକିରି କାଠ ସାଙ୍ଗେ ନିଆଁ ଲାଗି ପାରୁଛେ, ବେଲେ ଅକ୍ସିଜେନ ସାଙ୍ଗେ କାଠ ରିଆକ୍ସନ କରୁଛେ। ବୁଝିପାରୁଛ? ଟିକେ ସାଇନ୍ସ ହିସାବେ ମୁଇଁ କହୁଛେଁ, ଓକେ। ଯେତେବେଲେ କାଠ ଅକ୍ସିଜେନ ସହିତ ରାସାୟନିକ ପ୍ରତିକ୍ରିୟା କରବା, କାହାର ମାଧ୍ୟମରେ? ନିଆଁ ମାଧ୍ୟମରେ, ସେନୁ କାଣା ବାହାରବା? ପାଉଁଶ ବାହାରବା। ପାଉଁଶ ବେଲେ କାଣା ରେ? ଖାର୍, ଖାର୍, ନାଇଁ? ପାଉଁଶ ବାହାରିଗଲା। ଇଏ ବାହାରିଗଲା ପାଉଁଶ ଧୂପଟା। ଯେନ୍କି ସକାଲୁ ମା ମାନେ ଖଦଗଡ଼ା ଯେନ୍ କରି ପକେଇ ଦେସନ୍ ନି, ପାଉଁଶ ବାହାରିଗଲା। କାଣା ହେଲା? କାଠକେ ଯେତେବେଲେ ଆମେ ଜଲେଇ ଦେଲା, ସେ ଅକ୍ସିଜେନ ସହିତ ରାସାୟନିକ ପ୍ରତିକ୍ରିୟା କଲା ଆର୍ ପାଉଁଶ ବାହାରଲା। ନାଇଁ, ଇଏ ଯେନ୍ ପାଉଁଶ ଯେନ୍ ବାହାରଲା ପିଲେ, ଇହାନ୍ ତମେ ରିଲେଟ୍ କରବାର୍ ଚେଷ୍ଟା କର ଯେ ଇ ଯେନ୍ ପାଉଁଶ ଯେନ୍ ବାହାରଲା, ଇ ପାଉଁଶ ନୁ ମୁଇଁ ଫେର୍ କାଠ ବାହାର କରି ପାରମି? ଖାର୍ ନୁ ଆର୍ କାଠ ବାହାର କରି ପାରମା? ନି ବାହାର କରି ପାରମା। ନାଇଁ, ବୋଇଲେ କାଣା ହେଇଗଲା? କାଠ ପୁରାପୁରି ପରିବର୍ତ୍ତନ ହେଇଗଲା। ନାଇଁ, କାଠ କାଣା ହେଇଗଲା? ପୁରାପୁରି ପରିବର୍ତ୍ତନ ହେଇଗଲା। କାଣା ହେଲା? କାଠ ପୁରାପୁରି ପରିବର୍ତ୍ତନ ହେଇଗଲା। କାଠ ପରିବର୍ତ୍ତନ ହେଇକରି କେନ୍ କାଣା ହେଇଗଲା? ପୁରା ଖାର୍ ହେଇଗଲା। ଖାର୍ ରୁ ଆମେ କାଠ ଆର୍ ହେଇପାରମା ବେ? ନି ହେଇପାର। ତ ଇନ କାଣା ହେଇଗଲା? ଇନ ଥିଲା ପରେ କାଠର ଅଣୁ ମାନେ ଥିଲେ ନି, ଇଟା ହଉଛେ ଧର ଏନ୍ତା ଗୋଲଟା ଗୁଟେ ତୁମେ ଦେଖିଥିବ ବୋ, ବହୁତଟେ ସାଇଣ୍ଟିଷ୍ଟ କକା ମାନେ ଦେଇଥିବେ ଏନ୍ତା ଗୋଲ ମାନେ, ନଅ କ୍ଲାସ୍ ଦେଖିଥିବ। ମଝିରେ ଥିସି ନ୍ୟୁକ୍ଲିୟସ୍, ନାଇଁ ବୋଲେ? ଆର୍ ଇଲେକ୍ଟ୍ରନ୍ ତାର୍ ଚାରିଆଡ଼େ କେନ୍ଦୁଥିସନ୍। ନାଇଁ, ଯେତେବେଲେ ମୁଇଁ କାଁ କରମି, ତାକେ ଗରମ କରମି ବୋଲେ, ନାଇଁ? ଗରମ କରମି ବୋଲେ ଇଲେକ୍ଟ୍ରନ୍ କାଣା ହେସି କହ ତ? ଦେଖ ବୋଲେ, ଇଲେକ୍ଟ୍ରନ୍ କାଣା କହ ତ? ଟୁକେଲ୍ ମେତାନ୍ ଜିନିଷ୍ ଟିକେ ଇଲେକ୍ଟ୍ରନ୍। ନାଇଁ, ଇଲେକ୍ଟ୍ରନ୍ କେନ୍ତା ଜିନିଷ୍? ଟୁକେଲ୍ ମେତାନ୍ ଜିନିଷ୍। କେନ୍ତା ଥିବା? ଗୁଟେ ପିଲା ସାଙ୍ଗେ ଥିବା ମସ୍ତ, ନାଇଁ? ତାପରେ ଯେତେବେଲେ ଗୁଟେ ଧନୀ ପିଲା ଦେଖବା, ଟିକେ ସକ୍ସେସଫୁଲ ପିଲା ଦେଖବା, ସେ ତାକେ, ଏ, ତୁଇ ହିଆଡ଼େ ଯା ବଲବା, ଆର୍ ସେ ତାର୍ ଆଡ଼କେ ଡେଗି ଦେବା। ବୁଝିପାରୁଛ କି ନି? ହେନ୍ତା ଇଲେକ୍ଟ୍ରନ୍ ବି ସବୁ ପୁରା ଟିକେ ହେନ୍ତା ଜିନିଷ୍ ଏ। ଇ କାଁ କରସି? ପହଲା ଇ ସେଲ୍‌ରେ ଯାଉଥିସି, ଯାଉଥିବା, ଯାଉଥିବା, ଇଟାକେ ଯେତେବେଲେ ଟିକେ ତାକତ୍ ମିଲିଯିବା, ଯେନ୍ତା ସେ ଟୁକେଲ୍‌କେ ଟିକେ ତାକତ୍ ମିଲିଗଲା, ଆର୍ ଗୁଟେ ପିଲାକେ ଦେଖିକରି, ବୋଲେ ସେ ତାକେ ଛାଡ଼ିକରି ପଲେଇଗଲା, ନାଇଁ? ବୋଲେ ଇ ଇଲେକ୍ଟ୍ରନ୍ ବି କାଁ କରବା? ଇଟାକେ ଯେତେବେଲେ ମୁଇଁ ଏନ୍ତା ଜଲେଇ ଦେମି ନି କେଁ, ଇ ପୁରାକେ ତାକତ୍ ମିଲିଯିବା ବୋଲି। ଆର୍ ଯେତେବେଲେ ଇ ତାକେ ତାକତ୍ ମିଲିଯିବା ନି କେଁ, ଇ କାଁ କରବା ଜାନିଛ? ବାହାରକେ ଡେଗିକରି ପଲେଇବା। ବୁଝିପାରୁଛ ମୁଇଁ କାଣା କହୁଛେଁ? ନାଇଁ, ଇଲେକ୍ଟ୍ରନ୍ କାଁ କରବା? ବାହାରକେ ଡେଗିକରି ପଲେଇବା। ବୁଝିପାରୁଛ? ରିଲେଟ୍ କରୁଛ? ତାପରେ ଯେନ୍ତା ଟୁକେଲ୍ ପଲେଇଗଲା, ସେ ପୁରା ପିଲା ଯେନ୍ତା ପରିବର୍ତ୍ତନ ହେଇଯାଏସି, ତାର୍ ଲାଇଫ୍‌ରେ ଟିକେ ଡିପ୍ରେସନ୍ ପଲେଇ ଆଏସି, ନାଇଁ କି ନି କହ? ହେନ୍ତା ଇନ କାଣା ହେବା? ଇ ଯେତେବେଲେ ଇଲେକ୍ଟ୍ରନ୍ ପଲେଇବା ପିଲେ, ହେ କି ନି? ଯେତେବେଲେ ଇଲେକ୍ଟ୍ରନ୍ ପଲେଇବା, ସେଟା କାଣା ହେବା? ଇ ଯେନ୍ ବସ୍ତୁ ଥିବା, ସେ ବି ପରିବର୍ତ୍ତନ ହେଇଯିବା, ଅବଭିୟସଲି, ନାଇଁ କି ନି କହ? ତମେ ରିଲେଟ୍ କରି ପାରୁଛ, ହେଲା? ମାଷ୍ଟର ଖରାପ କଥା କହୁଛେ ବୋଲି ନି ଭାବିଲେ, ମଜା ଲାଗ୍ବା ବୋଲି ମୁଇଁ କହୁଛେଁ, ଠିକ୍ ଅଛେ? ରିଏଲିଟି ହେ ଲାଇଫ୍‌ର, ହେ କି ନି? ଇଲେକ୍ଟ୍ରନ୍ ଯେତେବେଲେ ଭଟାକେ ପଲେଇଗଲା ପିଲେ, ଇ କାଣା ହେଇଗଲା? ଏନ୍ତା ପ୍ରକାର ହେଇଗଲା, ବୁବରା ସିଙ୍ଗିଲ୍ ଏଟମ୍ ହେଇଗଲା, ଯାହାର କି ବୁବରା ନ ଇଲେକ୍ଟ୍ରନ୍ ନାଇଁ ନ। ଓକେ, ଇନ ଇଲେକ୍ଟ୍ରନ୍ ଯେତେବେଲେ ଭଟାକେ ପଲେଇଗଲା, କାଣା ହେଲା? ଅଣୁରେ ପୁରା ପରିବର୍ତ୍ତନ ହେଇଗଲା। ନାଇଁ? ପିଲା ଯେତେବେଲେ ଟୁକେଲ୍ ସାଙ୍ଗେ ଥିବା, ସେତେବେଲେ ଖେଳେଙ୍ଗଡ଼ା ହେଇଯିବା। ତାପରେ ଯେତେବେଲେ ଟୁକେଲ୍ ପଲେଇଯିବା, ସେ କେନ୍‌କେ ଯିବା? ଜିମ୍ ଜଏନ୍ କରବା, ବଡି ବନାବା, ବୋଇଲେ ପତଲା ପିଲାନୁ ମୋଟା ପିଲା ହେଇଗଲା। ପିଲା ଯେନ୍ତା ଚେଞ୍ଜ ହେଇଯାଏସି, ଏନ୍ତା ଅଣୁ ବି ଚେଞ୍ଜ ହେଇଯାଏସି। ବୁଝି ହଉଛେ କି ନି କହ? ବୁଝି ହଉଛେ? ରାସାୟନିକ ପରିବର୍ତ୍ତନ କାଁ ହେଇଗଲା? ଅଣୁରେ ପରିବର୍ତ୍ତନ ହେଲା। କେନ୍ତା ଅଣୁରେ ପରିବର୍ତ୍ତନ ହେଲା? ଇଲେକ୍ଟ୍ରନ୍ ପଲେଇଗଲା, ହେଥିର ଲାଗି ଅଣୁରେ ପରିବର୍ତ୍ତନ ହେଇଗଲା। ବୁଝି ପାରୁଥିବ, ରିଲେଟ୍ କରି ପାରୁଥିବ ମୁଇଁ କାଣା କହୁଛେଁ, ଓକେ? ଇଟା କାହାର ଅଣୁ ଏ ବୋଇଲେ? କାଠର। ଇଟା କାହାର ଅଣୁ ଏ? ପାଉଁଶ। ହେଇଗଲା, ବୁଝିପାରୁଛ? ହେ କି ନି? ଭୌତିକ ପ୍ରକ୍ରିୟା ଆର୍ ରାସାୟନିକ ପ୍ରତିକ୍ରିୟା ମତେ ଲାଗୁଛେ ତୁମେ ଭଲସେ ବୁଝି ଯାଇଥିବ। ହେଇଗଲା, ବୁଝିଗଲ? ଓକେ? ମ୍ୟାଡାମ, ଇଟା ଆମର କାଣା ସରିଗଲା? ରାସାୟନିକ ପ୍ରତିକ୍ରିୟା ସରିଗଲା। ଇଟା ଜଲଦି ସରିଗଲା ନା ଲାଗବାନି? ଲାଗିଥିବା। କାଁ ଲାଗବା? ଭୌତିକ ପ୍ରତିକ୍ରିୟା ଆମେ ଡିଟେଲରେ ପଢିବା ନା, ଯାହାର ଦ୍ୱାରା ଇ ଯେନ୍ ପ୍ରତିକ୍ରିୟା ଅଛେ, ଇଜିଲି ତମେ ବୁଝି ପାରୁଥିବ। ଠିକ୍ ଅଛେ? ତ ଦେଖ, ଆମେ ଧୀରେ ଟିକେ ରିଲେଟ୍ କରିଦେମା। ତାପରେ ଆମର ଯେନ୍ ଆଜିର କ୍ଲାସଟା ଥିବା, ସେଟା ସରିବା ବେଲେ, ଓକେ? ଦେଖ, ଆମେ ଆଜ୍ କାଣା କାଣା ପଢଲା, ନାଇଁ? ସର୍ଟକଟ୍‌ରେ ଟିକେ ମାରିଦେମା ରିଭିଜନ, ନାଇଁ? କାଣା କାଣା ପଢଲା? ଗୁଟେ ପଢଲା ଭୌତିକ ପ୍ରତିକ୍ରିୟା, ଆଉ ଗୁଟେ ପଢଲା ରାସାୟନିକ ପ୍ରତିକ୍ରିୟା। ନାଇଁ, ଭୌତିକ ପ୍ରତିକ୍ରିୟା, ରାସାୟନିକ ପ୍ରତିକ୍ରିୟା। ଭୌତିକ ପ୍ରତିକ୍ରିୟା କାହାକୁ କୁହାଯାଏ? ଯେଉଁ ରାସାୟନିକ ପ୍ରତିକ୍ରିୟାରେ ଭୌତିକ ଗୁଣର ପରିବର୍ତ୍ତନ ହୁଏ, ଭୌତିକ ଗୁଣ ପରିବର୍ତ୍ତନ ହେବା। କେନ୍ଥିରେ? ଭୌତିକ ପ୍ରତିକ୍ରିୟା। କାଣା ହେବା? ଯେଉଁ ରାସାୟନିକ ପ୍ରତିକ୍ରିୟାରେ ଭୌତିକ ଗୁଣର ପରିବର୍ତ୍ତନ ହୁଏ, ସେହି ରାସାୟନିକ ପ୍ରତିକ୍ରିୟାକୁ ଭୌତିକ ପ୍ରତିକ୍ରିୟା କୁହାଯାଏ। ଡେଫିନେସନଟା ବି ଓକେ। ତାପରେ ରାସାୟନିକ ପ୍ରତିକ୍ରିୟା।